ଜୟ ଯବାନ, ଜୟ କିଷାନ, ଇ ଦୁଇଟା ନାରା ଆମେ ସବୁବେଲେ ଦେଇ ଆସିଥିସୁଁ। ଚାଷୀ ସବୁବେଲେ ନିଜର ପେଟର ଲାଗି ଦାନା ଯୋଗେଇଥିସି ଆଉ ଯବାନ ସୁରକ୍ଷା ଲାଗି ବର୍ଡରରେ ରହିଥିସି। କିନ୍ତୁ ଏଇ ସେ ଚାଷୀ ଏବେ ଏକ ଅସୁରକ୍ଷିତ ମନେ କରୁଛେ। ଏନ୍ତା ଗୋଟେ ଘଟଣା ଘଟିଛେ ବଲାଙ୍ଗୀର ଜିଲ୍ଲା ତୁରେକେଲା ବ୍ଲକରେ ଥିବାର ବଡ଼ବାଙ୍କି ପଞ୍ଚାୟତର ଅର୍ଜନୀ ଗାଁତି। ଗଲା କାଲି ରାତିରେ 30 ଟିକିଆ ହାତୀପଲ୍ ଇ ଗାଁକେ ଆସିକରି ଉତ୍ପାତ ମଚେଇଥିଲା ଆଉ ଗାଁରେ ଥିବାର 16ଟା ଘରକେ ଭାଙ୍ଗି ଦେଇଛେ। ଆଉ ଚାଷୀ ଯାହା ଇନ ଚାଷ କରିଥିଲା, ସବୁ ଚାଷକେ ନଷ୍ଟ କରିଦେଇଛେ। ତ ଇନ ଆମର ସାଙ୍ଗେ କିଛି ଗ୍ରାମବାସୀ ଅଛନ୍, ତ ତାକନୁ ବୁଝମା କି କାଲି ରାତିର ଘଟଣାଟା କାଣା ଥିଲା? ହଉଛେ କାର୍ତ୍ତିକ ମାଝୀ, ଗାଁର ନାଁ ହଉଛେ ଅର୍ଜୁନୀ। କାଲି କାଣା ହେଲା, ଘଟଣା କାଣା ହେଲା? ଆଜ୍ଞା, କାଲିର ଘଟଣା ହେଲା, ରାତିର 7 ବଜେ ହାତୀ ପୁରା ଆମର୍ ଗାଁକେ ଖୁନ୍ଦାଲି ଦେଲା। ଖୁନ୍ଦାଲି ଯେତେ ଆମର୍ ଯାବତ ଜିନିଷ୍, ଖାଇବା ପିଇବାଟା, ବର୍ତନ ବାସନ, ଖୁରି କିନା, ଧାନ୍ ଚୁଲ୍ ଯେତେ ଅଡ଼େ ପଶି ଯେନ୍ଟା ରଖା ରଖା କରିଥିନୁ, ପୁରା ସବକର୍ ଘରକେ ଟାମି କୁଟପର୍ ଖେଇଦେଲା ଆଜ୍ଞା। ଜଣେ ଆମର୍ ବ୍ୟକ୍ତି ଗୁଟେ ଘର୍ ବନେଇଥିଲା, ସ୍ଲାବ୍ ଘର୍, ସେନେ ଛୁଆ ପିଲା ସେ ସମସ୍ତେ କିନି କରି ସେନେ ତାକେ ଛୁଆମାନକେ ସବ୍ ରଖା ଯୋଗାଯୋଗ କନୁ। କେତେ ବଜେ ଏଟା ଘଟଣା ଘଟିଛେ? ଘଟଣା ଆଜ୍ଞା ଏଟା 7ରୁ ସକାଲ 5 ବଜେ ତକ୍। ଜାନଲେ କି ନି? ଇମାନେ ଥିଲେ 30 ପଟ। କେତେଟା ଘର ଭାଙ୍ଗିଛନ୍ ଏଟା? ଏଟା ବେଲେ 16-17 ଘର ଭାଙ୍ଗିଛେ ଆଜ୍ଞା। କାଣା କାଣା ଖେଇ ଦେଇଛେ? ଇଥିର୍ ବେଲେ ନଷ୍ଟ ପୁରା ଧାନ୍ ଚଉଲ୍ ଯେତେ ଥିଲା, ପୁରା ସବୁ ଖେଇଦେଇଛେ। ଫେର୍ ବାହାଲିଆ ବି ଦେଲା, ଧାନ୍ ବାହାଲଟା ବି ଖେଇଦେଲା, ଫେର୍ ଖଲାତି ଯେନ୍ ରଖିଥିଲୁ ସେଟା ବି ଖେଇଦେଲା ଆଜ୍ଞା, ଜାନଲେ କି ନି? ପୁରା ଅନ୍ୟାୟ ଅତ୍ୟାଚାର, ପୁରା ଆମର୍ ପରିବାର ଛୁଆ ପିଲା ସବୁ ମାରିଦେଲା ହାତୀ। କାଏ ଅଭିଯୋଗ କହଲ ନା, କାଏ କହଲ ନା ଏ ବିଷୟରେ? ହଁ, ଫରେଷ୍ଟ ବାଲେ କେ ଯୋଗାଯୋଗ କରିଛୁଁ ଆଜ୍ଞା, କହିଛୁଁ। ଆସିଲେ ନା କାଏ? ହଏ, ହଏ, ସେମାନେ ବେଲେ ଯେ ଦେଖ, ତମର ବୁଦ୍ଧି ତମେ କର, ତମେ ତ ରିଜର୍ଭ ନାଇଁ ରହୁଛ ବାବୁ, ତିନ୍ ପଟା ପର୍ଜା ଥିଲେ ତମର ହାତେ ଆମେ ବି କିଛି। ତମର ନାଁ କାଣା? ରମଲା ମାଝୀ। କେନ୍ ଗାଁ? ଅର୍ଜନୀ। କାଲି ଘଟଣା କାଣା ଘଟିଛେ? ନଡ଼ା ଝାରା ଘସୁଥିନୁ ଗୁରୁବାର କେ ବାରମୁ ବେଲା ଯେ 5-6 ବଜାତି ତ ହାତୀ ଖେଟି ଗଲା କେ ଆମର୍ ଗୁଟେ ଦିଅର୍ ଘରେ ଅଛି ନା ସଲକ୍ ଥି କି ସବୁ ଛୁଆ ପିଲା ଗନୁ ଆର୍ ବଗନୁ ଯେ ଘର ଦୁଆର କେ ଭାଙ୍ଗି ଦେଇ କରି ସବୁ ଧାନ୍ ଚୁଲ୍ ଖେଇଦେଲା। କେତେ ପଟ ହାତୀ ଆସିଥିଲା? 30 ପଟ। ଆଗଲିରୁ ଆସିଥିଲା କି ପହଲା ଆସିଲା? ଇଟା ପହଲା ଆସିଥିଲା, ଗାଁ ଗାଁ ବୁଲୁଥିଲା ଆରୁ ଆମର୍ ଇଲେକେ ପହଲା ଇଟା ଆସଲା। କାଣା କାଣା ଖେଇ ଦେଇଛେ ତମର ଇଟା? ଧାନ୍ ଚଉଲ୍ ସବୁ ଖେଇଛେ ନା, ଖରି ଥିଲାଟା ସେ କମାଲା ଡୁଲିଟା ପୁନ୍ ଖେଇଛେ। ଘର କେତେଟା ଇଟା ଭାଙ୍ଗି ଦେଇଛେ? 16ଟା ଘର ଭାଙ୍ଗିଛେ। କାଣା ଚାହୁଁଛ ଏଛନ୍? କାଣା ଚାହୁଁଛୁଁ? ସରକାର ଥ ବଲବା ଆରୁ ଦାବା ହେଲେ ଥିମୁ, ନାଇଁ ହେଲେ ସରକାର କେ ଲଢ଼େଇ କରମୁ ଯେ ଆମକେ କେନ୍ ଟାଉନ କେ ନେବାର ଘର ବନେଇ ଦେବାର ରଖବା। ଆମେ ତ ଭୂମିହୀନ ଲୋକ୍, କେନ୍ ଫାଲ୍ ଯିମୁ? ତମକେ ଘର ଦ୍ୱାର ନାଇଁ ମିଲବା? ନାଇଁ ମିଲବାର ଘର ଦ୍ୱାର। ହେତେ ଜଙ୍ଗଲରେ ଆସିକି ରହୁଛ? ହଁ, ଜଙ୍ଗଲ ଆସିକରି ରହୁଛୁଁ। ହଁ, ତମର ନାଁ କାଁ, ପରିଚୟ ଦେଇକରି କହ। ମୋର୍ ନାଁ ଗଣା ବେହେରା। ଫରେଷ୍ଟ ଡିପାର୍ଟ ବାଲେ ବେଲେ କାଲି ରାତିର୍ ସନ୍ଧ୍ୟାରେ 6 ବଜେ, ଦେଖ ତମେ ଟିକେ ସମ୍ଭାଲି କରି ରହ, ତମର ବାଟକେ ହାତୀ 30 ପଟ ଯାଉଛେ, ଆରୁ ଅଧା ସେ ବାଟୁ ନ ଆଉଛେ ବୋଲିକରି କହେଲେ। ହେତ୍କି ତ ବୋଲୁଛ, ସେ ହାତୀ ତ ବୋଲୁଛ, ଆମେ କିଛି ନାଇଁ କରତେ, ଟେଟ୍ ଖୁଟ୍ ନାଇଁ ଦାବି ପାରନୁ, 30 ପଟ ହାତୀ ତ ଧାଇଁ ଆଏଲା। ଜୁଏ କରତେ କରତେ ଟିପା ଟୁପି ବର୍ତ୍ତା ବର୍ତ୍ତେ ତ ବୋଲୁଛ, ଛୁଆମାନକେ ସଲପକେ ଚଘେଇ ନି ପାରନୁ। ତେନୁ ତ ବୋଲୁଛ, ସେ ହାତୀ ତ ବୋଲୁଛ, ଆମକେ ମାରି ବସଲା ନା, ଖାଲି ଢେଗଲବାର ବୁଦ୍ଧି କରେ ନା। ହେତ୍କି କେ ବୋଲୁଛ, ଆମେ କାଁ କନୁ, ଇ ଛୁଆମାନକେ ଘରେ ଭରି ଦେଇ କରି, କୁପା କୁପା ହେଇକରି, ଜୁଏ ଛାଁ ଧରେଇ କରି ରହେନୁ। ସଲା ଉପରେ ଚଗି କରି। ତମର ଏଟା ଘର ଦ୍ୱାର କେତେଟା ଭାଙ୍ଗି ଦେଇଛେ? ଆମର 16ଟା ଘର ଭାଙ୍ଗିଛେ। ଏଛନ୍ କାଣା ଚାହୁଁଛ ତମେ? ଆମକେ ସେ ସରକାର ଯେନ୍ ବିଚାର କରବାର ଅଛି କରୁ। ଆମେ ତ ଢୁଡା ନଲା ଖଣ୍ଡେ ମାରନୁ, ଅର୍ଜୁନୀ ଗାଁରେ ଆସିକରି ରହିଛୁଁ, ଆର୍ ଢୁଡା ନଲା ଖଣ୍ଡେ ମାରିଛୁଁ। ଆରୁ ଧାନ୍ ଚଉଲ୍ ଅଡ଼େକ୍ ମାନେ କମେଇଥିନୁ, 6 ମାସ୍ ଜଗି କରି ସେ ଧାନ୍ ଚଉଲ୍ କେ ବରା ଘୁଷରା ସବୁ ଖାଇ କରି ବି ଆମର୍ ଜୀବନ କେ ଧାଁସ୍ ଦେଇ କରି ଆମେ ଜଙ୍ଗଲେ ରହିଛୁଁ। ତେଣୁ କରି ସେ ଫରେଷ୍ଟ ଡିପାର୍ଟ ବି ବେଲେ ଯେ ଆମକେ ନାଇଁ ନା, ତମେ ସମ୍ଭାଲି କରି ରହ। ସେମାନେ ସେ ରୁଢ଼େ ଆଛା ତାର ଆମର୍ ବାଟ ହାତୀ ପଠେଇ ଦେଇଛନ୍। ହେ। ଆରେ ଇଛନ୍ ଆସିକରି କହଲା କେ ବୋଲଛେ, ତମର ତ ଜମିନ ବାଡ଼ି କିଛି ନାଇଁ ନା, ତମେ ଯେନ୍ତା ବିଚାର କରବାର ଅଛି ହେନ୍ତି କର ବୋଲୁଛେ। ହଏ। ବୋଲେ ତମକେ କ୍ଷତିପୂରଣ କିଛି ନାଇଁ ମିଲେ? ନାଇଁ ମିଲେ ନା କେଁ ହେଲେ। କେନ୍ତା କରବ ସେ, ତମେ କେନ୍ତା ଚଲବ? କେ ଜାନବା, ସେଟା ତହସିଲଦାର ଜାନବା ଆରୁ ସେ ମୁଣ୍ଡି ସରକାର ଜାନବା। ସରକାର ଜାନବା।